ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର। ଇଟା ହଉଛେ ସକାଲର୍ ଟାଇମ୍, ଆମର୍ ସାଙ୍ଗମାନେ ନାଇଁ ବି ଉଠି, ଆଉ ଫିଲହାଲ ମୁଇଁ ବସିଛେଁ, ଆଉ ଏନ୍ତା ମଜା କଥା ଲାଗୁଛୁଁ, ସେମାନେ ଭିଡ଼ିଓ କଲ୍ରେ କଥା ହଉଛନ୍। ଆଉ ଆମର୍ ସାଙ୍ଗର ଘରେ ବି ବିହାଘର ଆଜି ଅଛି ନା, ତ ସେମାନେ ବି ଭିଡ଼ିଓ କଲ୍ରେ କଥା ହଉଛନ୍। ଆଉ କାଣା କହେମା କୁହ, ଆଜି ଦିନ ତ ରବିବାରେ, ଆଜି ଛୁଟି ଏ, ସଭେ ଏନ୍ତା ଲେଟ୍ରେ ଉଠୁଛୁଁ। ଆଉ ସେମାନେ ଖୁସି ବି ହଉଛନ୍। ଆଜି କାହିଁ ଯାଉଁ ବି ନାଇଁ, ଝନକେ ବି ଦୁଃଖ ବି ଲାଗୁଛେ, ତାକର୍ ଘରେ ବିହାଘର ଚାଲିଛେ, ସେ ନୁଚେ। ଆଉ ଦେଖ, ମୁଇଁ ମ୍ୟୁଟ୍ କରିଦେଇଛେଁ, କାଏଁ ହେଲା ଯେ ସକାଲ ଟାଇମ୍ ଆଉ ଅଧା ଲୋକ୍ ଉଠିଥିଲେ ନା, ତ ବହୁତ ସାଉଣ୍ଡ କରିଥିଲେ, ତ ସେଥିର୍ଲାଗି ମୁଇଁ ମ୍ୟୁଟ୍ କରିଦେଇଛେଁ, ଆଉ ଏଟା ଭଏସ୍ ଚାଲିଛେ। ଏବେ ଦେଖୁନ୍, ମୁଇଁ ଭିଡ଼ିଓ ବନଉଥିଲି ଯେ ମୋର୍ ମା କହେଲା କି ସକାଲୁ ସକାଲୁ ଫଟୋ ଘିଚୁଛୁ, ତ ମୁଇଁ କହେଲି ଇଟା ଫଟୋ ନାଇଁ ସେ, ଭିଡ଼ିଓ ବନଉଛେଁ। ଆଉ ମୋର୍ ମାକେ ଲାଗୁଥିଲା ମୁଇଁ ଫଟୋ ଘିଚୁଛେଁ, ସେଥିର୍ଲାଗି ମୋର୍ ମା ହସି ହସି ମାନେ ମତେ ମଜା କରୁଥିଲା କି ସକାଲୁ ସକାଲୁ ଆଜି ଦିବ୍ୟା ମୁହଁ ବି ଧୋଇବା କି ନାଇଁ ଧୋଇବା କେ ଜାନେ, ଏକା ଫଟୋ ଘିଚୁଛେ, ଇଟା ପାଗଲି ଠୁକେଲା, ଯେତେବେଲେ ଯେନ୍ଟା ଇଚ୍ଛା ହେଲା ସେଟା କରୁଛେ ବୋଲି ମୋର୍ ମା ହସୁଥିଲା। ଆଉ ସେ ତାପରେ ଦିଦି ବି କହେଲେ କି ଦିବ୍ୟା ତ ପାଗଲି ଆଏ। ଆଉ ଦେଖୁନ୍, ମୁଇଁ ବି ଟିକେ ମୋର୍ ମାର୍ କଥା ଶୁନିକରି ମାନେ ସକାଲୁ ମୁହଁ ଫୁଲାଲା ବି ଅଛେଁ। ଆଉ ମାନେ ଦେଖ, କଲ୍ଟେ ଆସ୍ବା ବୋଲେ ଡାକିଛେ। ଠିକ୍ ଅଛେ, ଗୀତ ଟିକେ ଶୁନୁ। ହେଲୋ ରାନୀ, ହାୟ ରାନୀ, ହେଲୋ ରାନୀ, ହାୟ ରାନୀ କହୁଥିସି, ତୋର୍ ଗଲା ବେଲେ ଆଇଲା ବେଲେ ଦେଖୁଥିସି। ତୋର୍ ଗୁଟେ ନଜରେ ଦିଲ୍ ଘାଏଲା ହେଲା, ତୋର୍ ଚାଖି ଚାହାନି ମତେ ଫସେଇ ଦେଲା ରେ। ମୋର୍ ଡାର୍ଲିଂ, ମୋର୍ ଡାର୍ଲିଂ, ମୋର୍ ଡାର୍ଲିଂ, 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 ମୋର୍ ଡାର୍ଲିଂ ଦେଖି। ଏଛେନ୍ ମୁଇଁ ଗାଧି କରି ଯାଉଛେଁ ମୋର୍ କାକା ଘର୍ ଆଡ଼େ। କଲା ଯେ ସେମାନେ ବି ଇଆଡ଼େ ଅଛନ୍, ଆଉ ଭାଇ ଘର୍ ଆଡ଼େ ବି ଟିକେ ଭାଇ ଫୋନ୍ କରିଥିଲା, ତ ବୁଲି ଆସ୍ବାର୍ ଲାଗି କହିଥିଲା, ହେନ୍ତା କିଛି ପ୍ରୋବ୍ଲେମ୍ ହେଇଛେ ବୋଲି। ଆଉ ବହୁତ ଦିନ ବି ନାଇଁ ଯାଇ ନା, ତ ସାଙ୍ଗମାନେ ବି କହିଲେ ଯାଉଁ ବୁଲି ଆସ୍ମା ଆଡ଼ୁ ବୋଲି ଯେ ଆମେ ଯାଇଛୁ ଫିଲହାଲ। ଆଉ ଇଟା ରାସ୍ତାରେ ଅଛେଁ, ଯେନ୍ଟା ଇହାଦେ ମାନେ କହୁଛନ୍ କି ସେଲଫି ନଉଛେ ଟୁକେଲ୍ ବୋଲି, ସଭେ ଏନ୍ତା ଭାବୁଛନ୍ ଯେ ସେ ସାଙ୍ଗ ମୋର୍ ରିସ୍ମି ହଉଛେ କି ରାସ୍ତାରେ ଦେଖ, ଗାଡ଼ି ମାନେ ଦେଖି ଦୁଖା ପାରୁଛ କି ନାଇଁ, କି ସେ ତ ଝୁସି ଦେବା। ଆଉ ଇହାଦେ ଯେନ୍ ହସ୍ଲି ଇଟା, ସେ ଲୋକଟା ମାନେ ଭାବଲା, ଆମେ କିର୍ଲେଇ ଦେଲୁ ତ ସେ ଭାବଲା କି ମତେ ଲାଇନ୍ ମାରୁଛନ୍ ବୋଲି, ସେଥିର୍ଲାଗି ଆମେ ଏବେ ଟିକେ ହସିଦେଲୁ। ଆଉ ରାସ୍ତା ବି ଟିକେ ତଲ୍ ଉପର୍ ବାଗିର୍ ଅଛେ, ସେଥିର୍ଲାଗି ଯାଉଛୁ। ଆଉ ଆମର୍ ସାଙ୍ଗମାନେ ବି ତ, ମୁଇଁ ବି କହିଦେଲି ବେଶୀ କଥା କହୁଛ ଏନ୍ତା ସେନ୍ତା, ଆଉ ସେଥିର୍ଲାଗି ଭିଡ଼ିଓଟା ବି ସ୍ପିଡ୍ କରିଦେଲି ଜଲ୍ଦି ଟିକେ ଯିମା ବୋଲି। ଆଉ ଚଲ, ଆଗ୍କେ ତ କଣ୍ଟିନ୍ୟୁ ଅଛି ଆହୁରି ବହୁତ କିଛି। ତ ଫିଲହାଲ ଏନ୍ତା ଆମେ ଗପସପ୍ କରୁଛୁଁ, ମୁଇଁ ବି ଟିକେ ମଲମଲେଇ ଯାଉଛେ। ଇହାଦେ ମୁଇଁ ଭାଇ ରୁମ୍କେ ପହଞ୍ଚି ଗଲି, ଆଉ ଯିମୁ ବୋଲି ଇଟା ମାସ୍କ ବସେ ପିନ୍ଧିଦେଲି ଟିକେ, ଆଉ ମୁଇଁ ବି ଟିକେ ଚଲି ଗଲି। ଭାଇ ମୋବାଇଲ୍ ଧରିଥିଲା, ହେଥିଲାଗି ମୁଇଁ କଲେ କଲି ଯେ ଭାଇ କହିଲା, "କାଁ କରୁଛୁ?" ଆମେ ରେଡି ହେଇଗଲୁନ, ପଲାମୁ ଏବେ। ଟିକେ ବାକି ବାହାଲ ଅଛି, ସେ ବାହାଲ ତ ଏନ୍ତା। ଆଉ କାଁ କରମି? ଇହାଦେ ବାହାରଲୁନ, ଯିମୁ ଆମେ ଫିଲହାଲ ଇହାଦେ। ଆସିବି ଟିକେ, ଦୁଃଖ ଗୀତ ଟିକେ ସେଇ ଟାଇମ୍ରେ। ରଖିଦେ ପ୍ୟାର ହାତକଡ଼ି। ଆଉ ସେଟା ଭାଇ ଠିଆ ହେଇଥିଲା, ତ କାଁ କରୁଛୁ ବୋଲା, ଟିକେ ନାଚି ବି ଦେଲି। ପାଗଳ ହେଇଯିବ ବୋଲି। ଆମେ ବହୁତ କଥା ହଉଛୁ ବର୍ତ୍ତମାନ, ମୋର୍ କଥାକେ ତ ମ୍ୟୁଟ୍ କରିଦେମି ମୁଇଁ। ତାହେଲେ ବି ଭଲ୍ ବି ଲାଗୁଛେ, ଆଉ ଭାଇର କ୍ୟାମେରାଟା ବହୁତ ଭଲ୍ ଲାଗୁଛେ ନା, ମନ୍ ବି ମଲମଲ ଯାଉଛୁ ବୋଲି। ଆଉ ଆଜି ଆମେ ଆସିଛୁ ବୁଲି, ଛୁଆ ପିଲାମାନଙ୍କୁ ଟିକେ ମଲ ମଲ ଥିଲେ, ଭିଡ଼ିଓ ମତେ ବନା ବନା ଲାଗୁଛେ। ନେ ଆସେ ବୋଲଛେ, ଭାଇ, ତୋର ଫୋନଟା ଦେଇଦେ ମତେ, ବହୁତ ଭଲ୍ ଲାଗୁଛେ। ଆଉ ମୁଇଁ କାଣା କହେମି କୁହ? ତାପରେ ମୁଇଁ କଥା ହଉଥିଲି ତ ଭାଇ କହିଲା, "ଏତେ ରଡୁଛୁ ଯେ, ଟିକେ ଶୁନବା ତୋର କଥା।" ଏତେ ବ୍ୟୁଟିଫୁଲ ଆଣ୍ଡ କ୍ୱାଲିଟି କ୍ୟାମେରା, ମାନେ କହି ନାଇଁ ହୁଏ। ଆଉ ମୋରଟା ତ ମୋବାଇଲ ଖରାପ ମୋବାଇଲ। ଆଉ ଦେଖି ଦିଅ ମୋର୍ ମୋବାଇଲକେ ଟିକେ, ଯେନ୍ତି ମୁଇଁ ୟୁଟ୍ୟୁବ ଭିଡ଼ିଓ ବନଉଛେ ଇହାଦେ ଫିଲହାଲ। ଆମର ଫୋନ ଏଟା ଦେଖୁଥିଲି। ଆଉ ତମେ ବି ହେଲ୍ପ କରବ ବୋଲେ ବି ବଡ଼, ମାନେ ବଡ଼ ମୋବାଇଲଟେ ଘିନମି ବି। ଆଉ ଯଦି ହେଲ୍ପ ହେବା ବେଲେ। ଆଉ କାଣା କହେମି କୁହ? ଫିଲହାଲ ବୁଲି ଆସିଛୁ। ଆଉ ଏଟା ଭାଇ କ୍ୱାର୍ଟର। ବନାବାର ପଡ଼ବା ନା। ଆଉ ହେନ୍ତା କିଛି ନାଇଁ। ବାହାର କରି କରି ସାଙ୍ଗମାନେ ବି ଥିଲେ, ଭାଉଜ ବି। ଇହାଦେ ମାନେ ମୋର୍ ଭିଡ଼ିଓ ବନା ଚାଲିଛେ ଫିଲହାଲ। ଯେଟା ବି କହିଲେ। I Hope ନିଜର ଘରେ ଥିବେ, ଏନ୍ ସେଫ୍ ଥିବେ। ଭିଡ଼ିଓ ବନାଲା ବାଗି ଲାଗୁଛେ ମତେ। କେତେ ସୁନ୍ଦର ଲାଗୁଛେ ଫୋନଟା, ମତେ ବହୁତ ଭଲ ଲାଗଲା ନ। ଆଉ ଫୋନଟା ନେଇଯିମି ବୋଲି ବି କହୁଛେ। କାଣା ମୁଇଁ ଏତେ ବକ୍ ବକ୍ କରୁଛେ, ଯେହେତୁ ମୋର୍ ମ୍ୟୁଟ୍ କରାହେବା। ଆଉ ଏଖେନ୍ ଯିମା ଆମେ ବୁଲି। ମୋର୍ ଚାକି ଦେଖିକରି ହିଁ ଜାନି ପାରୁଥିବ ଯେ ମୁଇଁ କେତେ ଚାକି ହଉଛେ। ଏବେ ଦେଖିବ ବାହାରର ଭିଉ, ଯେନ୍ଟା ମୁଇଁ ଆସିଛେ। ଦେଖ ଟିକେ, ଇହାଦେ ମୁଇଁ ବାହାର ସାଇଡ୍ ଦେଖାବାର୍ ଲାଗି ଯାଉଛେଁ। ଚାହା ପିଉଛୁ ପହଲା। ଦେଖ, ଆମକୁ ଭିଡ଼ିଓ କର। ଏବେ ଟାଇମ୍ କେତେଟା ହେଇଛି ଜାଣିଛୁ? କେତେ ଟାଇମ୍ ହେଇଛି? ଏବେ 1:30 ବାଜିଥିବା ନ। 1 ବାଜିଲା। ଆମେ ଏବେ ଚା ଗୁଟେ ବି ବିସ୍କୁଟ ନା ଦେଲା। ଗଣେଶ ଗୁଟେ ବିସ୍କୁଟ ଦେଲା, ସବୁ ଏକଲା ଖାଇଲା। ତୁଇ କଥା ହାଇ କହିଦେ, ହାଇ କହିଦେ ବାବୁ। ହାଇ ଫ୍ରେଣ୍ଡ, କେନ୍ତା ଅଛ କହିଦେ। ହାଇ କହିଦେ। ହାଇ କହିଦେ, ମୋ ଧନଟା, ମୋ ଗେଲୁଟା, ମୋ ସୁନୁଟା, ମୁଁ ତତେ ଆଉ ଗୋଟେ ଚକୋଲେଟ୍ ଦେବି, ଟିକେ ହାଇ କହିଦେ, ହାଇ କହିଦେ। ହାଇ ଫ୍ରେଣ୍ଡ କହିଦେ। କଲ ମୋ ଗେଲୁ, ମୋ ଧନ ଟିକେ। କ୍ୟାମେରାକୁ ଦେଖ ମୋ ଧନ। ଧର, ଗଣେଶ କଥା ହେଇଦେ ଟିକେ। ଗଣେଶ, ତୁ ଯାହା କହିବୁ ତତେ ମୁଁ ସବୁ ଦେବି। କଥା ହଉ। କେନ୍ତା ଅଛ କଥା? କେନ୍ତା କରୁଛ? ଭଲ ଅଛ? ଭଲ ଅଛ? ଭଲ ଅଛ ନାଇଁ, ଭଲ ଅଛ? ବଙ୍ଗାଳୀରେ କହିଦେ, ବଙ୍ଗାଳୀରେ କହିଦେ। ବଙ୍ଗାଳୀରେ କହିଦେ। ଭଲ ଅଛ? ଇଟା ବାକି ଭଏସ ରେକର୍ଡ ନାଇଁ ଦେବ, ରିଏଲରେ ଛାଡ଼ବ ନା। ବଙ୍ଗାଳୀରେ କହିଦେ, ବଙ୍ଗାଳୀରେ କହିଦେ। ভালো আছো? আমি তোমাকে খুব ভালোবাসি। ଏ ମନ। ମୁଇଁ କିଛି ନି କଥା ହେଇପାରେ, ମତେ ଭଲ୍ ନାଇଁ ଲାଗ୍ବାର୍ ନ କଥାବାର୍ତ୍ତା ହେବାର୍ ଲାଗି। ଭିଡ଼ିଓ ବହୁତ ବଡ଼ ହେଇଗଲା ନ, ଏତେ ଘଣ୍ଟାର ଭିଡ଼ିଓ। ସେ ଭିଡ଼ିଓ ଫିଲହାଲ କିଛି କରି ନାଇଁ ପାରେ। ଇହାଦେ ଆମେ ଆସିଛୁ, ଫିଲହାଲ କଥାବାର୍ତ୍ତା କାଣା ହେମି? ମତେ କାନ୍ଥରେ ଦେଖୁଛି, ତାର ଡ୍ରେସ୍ ମିଳୁଛି, ଏଟା ଦେଖୁଛି, ଝାଡ଼ ପିନ୍ଧିଛି ହେଲା, ଏଟା କଥା କିଛି ନାହିଁ। ବୁଝିଲେ? ମୁଇଁ ଘିନି ଦେବ କହିଲି ରେ, ମୋର୍ ମା ନି ଘିନି ଦେଲେ ମୁଇଁ କାଁ କରବି ରେ? ତାର୍ ମା ବାପା ତ ଜାନବାର କଥା ରେ। ଏବେ ମୋର୍ ସାଙ୍ଗର ଭିଡ଼ିଓ କଲ୍ କରିଥିଲେ, କଥା ହଉଛନ୍, ତାଙ୍କର ଘରେ ବିହା ଚାଲିଛେ ତ, ସେମାନେ ବିହାଘର ଦେଖବାର୍ ଲାଗି ଭିଡ଼ିଓ କଲ୍ କରିଥିଲେ। ଆଉ ଦିନ ବେଲେ ବରାତି ବି ଅଛେ। ଆମେ ଭିଡ଼ିଓ କରୁଥିଲି ତ ବହୁତ ବ୍ୟାକଗ୍ରାଉଣ୍ଡ ବହୁତ ସାଉଣ୍ଡ ହଉଥିଲା। ତ ଛୁଆମାନେ ଅଛନ୍ ନା, ସାଉଣ୍ଡ ହେବା ବହୁତ ଟିକେ, ସେଥିଲାଗି ମୁଇଁ ମ୍ୟୁଟ୍ କରିଦେଇଛେଁ। ଆଉ ଏଟା ବି ମୋର୍ ସାଙ୍ଗ ଯିବାର ଇଚ୍ଛା ବହୁତ ଥିଲା, ବଟ୍ ଯାଇ ନାଇଁ ପାରିଲି, ଆଉ କାଁ କର୍ମା। ଆମେ ତିନିଟା ଆଜି ବୁଲୁଛୁଁ ଫିଲହାଲ, ଟିକେ ଘରେ ଭିଡ଼ିଓ କଲ୍ କଥା ହଉଛନ୍ ମାନେ। ଆଉ ସେନ୍ତା ଏଇ ଛୁଆମାନେ ବି କେଚେର୍ କେଚେର୍ କରୁଛନ୍। ଆଉ ତ କାଣା କହେମି? ମୁଇଁ କାଣା ଗୁଟେ କହେଲି ଯେ ସେମାନେ ବୁଝି ନି ପାରିଲେ, ସେଥିର୍ଲାଗି ମତେ ଦେଖିଲେ ଏନ୍ତା। ଆର୍ ଛୁଆ ବାବୁ ଏଟା ଶୋଇଛେ। ଏଟା ସେମାନେ କଥା ହଉଛନ୍, ଆଉ ଗଣେଶ ବି ମତେ କାଣା କହୁଛେ, ଯେନ୍ଟା ମୁଇଁ ୟାଦ୍ କରି ନି ପାରବାର୍ ଇହାଦେ। ଏବେ ଦେଖିବେ କି ଫେର୍ ଥରେ ମୁଇଁ ଆସିକରି ମଲମଲାଲି ବାହାରୁ ଭିତରକେ, ଭିତରୁ ବାହାରକେ ହଉଛେ। ଆଉ ଭାଇ ବି ଦେଖୁଛେ କି ଆକ୍ଚୁଆଲି କରୁଛି କାଣା। ତ ସଣ୍ଡେ ବି ହେ ନା, ଆଜି ଟାଇମ୍ ଅଛେ, ତ ମୋର୍ ଲାଗି ବହୁତ ବଡ଼ କଥା ହେ, ମାନେ ମୁଇଁ ଏତେ ଲଙ୍ଗ୍ ଭିଡ଼ିଓଟେ ବନାମି। ଆରେ ମୁଇଁ ନାଚୁଥିଲି, କାଣା ଯେ କି କାକା ମତେ କହେଲା କି କାଣା କରୁଛୁ ବୋଇଲେ, ମୁଇଁ କହିଲି ନୂଆ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛେ ନା, ତ ଟିକେ ମୁଇଁ ବେଶୀ ଟିକେ ମତେ ନାଚ୍ ନାଚ୍ ଲାଗ୍ଲା ଯେ ମୁଇଁ ନାଚିଦେଲି। ସାଙ୍ଗ ବି ଟିକେ ଏଇଟା ମତେ ଗାଲି ଦଉଛେ ଫିଲହାଲ, ଯେନ୍ଟା ତମେ ନାଇଁ ବୁଝିପାର, କାରଣ ମୁଇଁ ମ୍ୟୁଟ୍ କରିଦେଇଛେ। ଆଉ ଗୁଟେ ସାଙ୍ଗ ତ କିଏ ଜାନି କେନୁ ଅଛନ୍ ଯେ। ଆମେ କଥାବାର୍ତ୍ତା ହଉଛୁଁ, ସେମାନେ ବି କହୁଛନ୍, ଏଇଟା ଉଠିକରି ପଲାଲି। ଆଉ କାଣା ବାହାରର ଭିଉ ଦେଖାମି ଚାଲ। ଏଇଟା ମାନେ ଆମେ ଯେନୁ ରହେସୁଁ, ସେନୁ ବହୁତ ଦୂର ପଡ଼୍ସି। ଆଉ ଇହାଦେ ଫିଲହାଲ ଭାଇ ଘର ଆସିଛୁ ନା, ତ ତାକର୍ ଟିକେ କିଛି କିଛି ହେଇଯାଇଥିଲା, ସିଆଡ଼େ ବୁଲିଗଲା ଆସିଛୁ। ଏଇଟା ଗୋଟେ ବୟ ହଷ୍ଟେଲ୍ ହେ। ଆଉ ଦେଖିପାର ଟିକେ ଗାଁ ବାଗେ ଦିଶୁଛେ। ଆଉ କାଣା କୁହ? ଖାଲା ଦେଖଉଛେ, ଟିକେ ବୁଲି ଆସିଛେ ନା ବାହାର, ତ ସେଥିର୍ଲାଗି ଦେଖଉଛେ। ଏଇଟା ମୋର୍ କାକା ମୁଇଁ ବସିଛୁଁ। ଆଉ କାଣା କର୍ମା କହ, ମୋର୍ କାକା ସେ ମୁଇଁ ଝଗଡ଼ା ଲାଗୁଛେ। ଭିଡ଼ିଓଟା ଏନୁ ଏଣ୍ଡ କର୍ମା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ତ ଲାଇକ୍ ଆଉ କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। Okay, bye, love you all. ଆଉ ଟିକେ ଦେଖି ପକ ଆମେ କକା ଝିଆରୀ କେନ୍ତା ଝଗଡ଼ା ହେସୁଁ ଯେ।